ସ୍ୱାଗତ କରଛେ ଆଉ ଗୁଟେ ବ୍ଲଗ୍‌କେ। ଇନେ ତାପରେ ଆମେ ରେଡ଼ି ରୁଡ଼ା ହେଇଗଲୁନେ ଆଜି କନିଆ ଛାଡ଼ି ଯିବା କାଜେ। ଦେଖ, ମୁଇଁ କେନ୍ତା ଦେଖା ଯାଉଛେ ଯେ ଟିକେ କହେବ। ତାପରେ ଇନେ ରେଡ଼ି ରୁଡ଼ା ହେଇକରି ମୁଇଁ ଆସିଗଲି ସେ ମୋର୍ ବୁହେନ୍ ଘର୍ ପାଖ୍‌କେ। ତାପରେ ଇନେ ସବୁ ଲୋକ୍ ରେଡ଼ି ହେଇଗଲେନେ। ଇନେ ତାକେ ବି ଆମେ ରେଡ଼ି ରୁଡ଼ା କରି, ରେଡ଼ି କରି କରି ଇନେ ସେ ଗାଁକେ ଆମେ ନିଦେମା। ତାପରେ ଇନେ ପିଣା ଗୁଡ଼େ ପକେଇ କରି ଇନେ ମୋର୍ ଭାଉଜ ଆଏସ ତାକେ ଗୋଡ଼୍ ଧୋଇବା କାଜେ। ଆର୍ ଇନେ କାଲିନେ ନିକେ ତାର୍ କାନି ପନତ୍ରେ ଚଉଲ୍ ଦେଇଥିଲେ, ସେ ଚଉଲ୍ ଛିନବା କାଜେ ବିହନ୍ ଛିନସତ୍ ବସତ୍, ଟୁକେଲ୍‌କେ ଦେଇଥିସତ୍। ତାପରେ ଇନେ ଟିକେ କାନ୍ଦା ବବା ଚାଲିଛେ। ଇଟା ତ ଜାନିଛ ଟୁକେଲ୍ ଲୋକର୍ କେତେ ଦୁଃଖ୍ ଯେ, ମାନେ ହେନ୍ତି କେନ୍ତି କାନ୍ଦି ଲାଗ୍ସି। ତାପରେ ଇନେ ସବୁ ଲୋକ୍ ପୁରା ବାହାରି କରି ରେଡ଼ି ହେଇଛନ୍, ଗାଡ଼ିକେ ଅପେକ୍ଷା କରିଛନ୍, ଗାଡ଼ି ମାନେ ବି ଆସିଗଲାନେ। ତାପରେ ଇନେ ଗାଡ଼ିଥି ବସିକରି ଆମେ ଯିମୁ ସେ ଗାଁକେ। ତାପରେ ଆମେ ସବୁ ଲୋକ୍ ଅପେକ୍ଷା କରିଛୁଁ। ତାପରେ ଇନେ ଗାଡ଼ିଥି ବସିଦେଲୁ ସବୁ ଲୋକ୍। ଆର୍ ବସିକରି ଦେଖ, ଆମେ ଏନ୍ଜୟ କରି କରି ସେ ଗାଁକେ ଯିମା। ତାପରେ ଚାଲ, ଧୀରେ ଧୀରେ ପହଞ୍ଚିମା ସେ ଗାଁ। ଆରୁ ଆମେ ଟିକେ କିନ୍ଦ୍ରି କରି ଗଲୁ। ଆର୍ ତାପରେ କାଁ ଗାଁ ଯେ ଆଗ୍‌କେ ଦେଖଲେ ଜାନବ, ମୁଇଁ ଆଗ୍‌କେ କହେମି କାଁ ଗାଁ ଯେ। ଅଧା ରାସ୍ତାତି ହେଇଛୁ ଇନେ। ଆର୍ ଇନେ ଦେଖ, ଆମେ ମାନେ ସବୁ ଚେତିଛୁ, ଆର୍ ଇନେ ଛୁଆମାନେ ଦେଖ ପୁରା ଶୁଇ ଶୁଆ ଦେଲେନେ, ଟିକେ କିନ୍ଦ୍ରି କରି ଯାଉଛୁ ହେନର୍ ଲାଗି ତ। ତାପରେ ଦେଖ, ଇନେ ଡାନ୍ସ କରୁଛେ। ତାପରେ ମକେ ଦେଖ, ମୁଇଁ ଟିକେ ହାଏ କରିଦେଲି। ତାପରେ ହାଏ କରି କରୁ ଆମେ ପହଞ୍ଚି ଗଲୁ ସେ ଗାଁକେ। ଆର୍ ସେ ଗାଁକେ ଇନେ ପହଞ୍ଚି ସାରଲା ପରେ ଇନେ ହେଲା ଗୁଣା ଲେହେକାବେ। ଗୁଣା ଲେହେକି ସାରଲା ପରେ ଇଟା ଆମେ ଆସିଗଲୁ ସେକୁଆଁ। ହେଲା, ଇ ଗାଁର୍ ନାଁ ହେଲା ସେକୁଆଁ। ତାପରେ ଇନେ ମୋର୍ ବୁହେନ୍‌କେ ଇନେ ପରଘାବେ, ତାକେ ଇନେ ପରଘାବେ ଆର୍ ଆମକେ ନେବେ ଗୁଟେ ଜାଗାକେ ବସାବା କାଜେ। ଇନେ ଚାଲିଛେ ତାକେ ପରଘାବାଟା, ଆର୍ ଆମେ ଇନେ ପଛେ ଠିଆ ହେଇଛୁଁ। ଆରୁ ଚାଲ, ଧୀରେ ଧୀରେ ଯିମା। ସେମାନେ ଡାନ୍ସ କରୁଛନ୍ ସିଆଡ଼େ, ତ ଆମେ ଅଟକିଛୁଁ ଇନେ। ତାପରେ ଇନେ ଧୀରେ ଧୀରେ ଯିମା, ଆମକେ ଯେନ୍ ଜାଗାକେ ବସାବାକେ ଦେବେ ସେ ଜାଗାକେ। ଖରା ତ ଖୁବ୍ କରୁଛେ ନା। ଆମକେ ଯେନ୍ ଜାଗାକେ ଦେଇଥିଲେ ବସବା କାଜେ, ଆମେ ପହଞ୍ଚି ଗଲୁ ସେ ଜାଗାକେ। ଆଉ ଇନେ ଆଇସ୍କ୍ରିମ୍ ବାଲା ବି ପଠେଇ ଦେଇଥିଲେ ଆମକେ ଖାଇବା କାଜେ। ତାପରେ ଇନେ ଦେଖ, ସବୁ ଲୋକ୍ ଆଇସ୍କ୍ରିମ୍ ଖାଉଛନ୍। ତାପରେ ମୁଇଁ କେନ୍ତା ପଛେ ରହିଯିମି ବଏଲି, ଆର୍ ମୁଇଁ ବି ଗଲି ଆର୍ ଗୁଟେ ଆଇସ୍କ୍ରିମ୍ ଆନି ପକାଲି ଆରୁ ଖାଇ ପକାଲି। ତାପରେ ମକେ ଟିକେ ଖାଇଲି ଆର୍ ମକେ ତ ଇଚ୍ଛା ନି ଲାଗଲା ଖାଇବା କାଜେ। ତାପରେ ଇନେ ଆଇସ୍କ୍ରିମ୍ ଖାଇ ସାରଲା ପରେ ଇନେ ନା ଜୁସ୍ ବି ଦଉଥିଲେ, ଆମେ ସେ ଜୁସ୍ ବି ପରେ ଟିକେ ପିଇ ପକାମା। आइसक्रीम खाओगी, कश्मीर जाओगी पूरा। ପାନ୍ ପିଇ ଯାବ। ହଁ, ହେ ପାନ୍ ବି ଦଉଛତି। ଦେଖ, କେନ୍ତି ପିଉଛେ, ଆମକେ ନାଇଁ ଦେବାର୍। ଓ ମା, ଇଆଡ଼େ। ସବୁ ଲୋକର୍ ହାତେ ଇନେ ଆଇସ୍କ୍ରିମ୍ ଅଛେ। ତାପରେ ଇନେ ମୋର୍ ମା ଆନିଦେଲା ମକେ ଜୁସ୍। ତାପରେ ଇନେ ମୁଇଁ ବି ଟିକେ ମାଙ୍ଗଲି ଆରୁ ଜୁସ୍ ପିଇଦେଲି, କେନ୍ତି ଲାଗୁଛେ ବୋଲିକରି। ତାପରେ ଇନେ ଦେଖ, ସବୁ ଲୋକ୍ ଜୁସ୍ ପିଉଛତ୍, କେନ୍ ଜୁସ୍ ପିଉଛେ ତ କେନ୍ ଆଇସ୍କ୍ରିମ୍ ଖାଉଛେ। ତାପରେ ଇନେ ମକେ ଟିକେ ଦେଖି ପକାହ। ତାପରେ ଥେବଲା ପରେ ଟିକେ, ତାପରେ ନାସ୍ତା ଆନିଦେଲେ ଖାଇବା କାଜେ। ମୋର୍ ନାନୀ ଆରୁ ଇନେ ମୁଇଁ ନାସ୍ତା ଛିନଲୁ, ଇନେ ଫଟୋ ହଉଛୁ ଟିକେ। ତାପରେ ଦେଖ, କାଁ କାଣା ଦେଇଥିଲେ ଯେ ନାସ୍ତାରେ। ତାପରେ ଇନେ ନାସ୍ତା ନୁସ୍ତି ଖାଇକରି ଇନେ ସବୁ ଲୋକ୍ ବସିଛତ୍ ନାସ୍ତା ଖାଇବା କାଜେ। ଆର୍ ଗଛ୍ ପାଖେ ଆମକେ ଦେଇଥିଲେ ବସବା କାଜେ, ଯେ ତ ଗଛ୍ ପାଖେ ଯେ ବଢ଼ିଆ ଲାଗୁଥିଲା। ଖରା ଯେନ୍ କରୁଥିଲା ଯେ କହନି, ହେଲେ ନେଇକି ଆମକେ ଇ ଜାଗାତି ଭଲ୍ ଲାଗୁଥିଲା ବସିଥିନୁ ଯେ। ଇନେ ସବୁ ଲୋକ୍ ନାସ୍ତା ମାନେ ଖାଇଲୁନେ, ଆର୍ ନାସ୍ତା ଖାଇ ସାରଲା ପରେ ଆମେ ଯାଉଛୁଁ ଏବେ ଭାତ୍ ଖାଇବା କାଜେ। ତାପରେ ଇନେ ଭାତ୍ ଖାଇମୁ ବଏଲୁ ଆର୍ ଆସ୍ଲୁ, ଆରୁ ଇନେ ଦେଖୁଛୁଁ ସାଇଡ୍‌ରେ ଇନେ ଗୁପଚୁପ୍ ଲଗା ହେଇଛେ। ହେଲେ କାଁ କରବ, ହେଲେ ଗୁପଚୁପ୍‌ରେ ଯେତେ ଭିଡ଼ ଯେ କହ ନାଇଁ ନେ। ହେଲେ ତାପରେ ଆମେ ଗୁପଚୁପ୍ ନାଇଁ ଖାଇକରି ଇନେ ଆସିଗନୁ ଆମେ ଇନେ ଭାତ୍ ଖାଇବା କାଜେ। ତାପରେ ଚାଲ, ଇନେ ଦେଖ ଗୁପଚୁପ୍‌ରେ କେତେ ଭିଡ଼ ହେଇଛେ ଦେଖ ଖାଲି। ତାପରେ ଆମେ ସେ ଗୁପଚୁପ୍‌କେ ଇଗ୍ନୋର କରି କରି ନାଇଁ, ଭାତ୍ ଖାଇଲେ ହେବା, ପେଟ୍ ପୂଜା ଟିକେ ହେଇଯାଉ ବୋଲିକରି ଆମେ ଇନେ ଆସିଗନୁ ସବୁ ଲୋକ୍ ଭାତ୍ ଖାଇବା କାଜେ। ସେନେ ବି ଦେଖ କେତେ ଭିଡ଼ ଥିଲେ। ତାପରେ ଚାଲ ଯିମା, ଇନେ ଭାତ୍ ଭୁତା ଟିକେ ଖାଇ ପକାମା। ଦେଖ ରେ। ଏ ବାବୁ ମାନେ, ଇଆଡ଼େ ଦେଖ। ଦେଖ। ଏ କେଡ଼ା, ଏ ଭୋକୁଆ, ଇଆଡ଼େ ଦେଖ। ଆରେ। ହାଏ କରିଦିଅ। ଭାତ୍ ଖାଇ ସାରଲା ପରେ ଆସ୍ଲୁ ଆମେ ଯେନ୍ ପାଖ୍କେ ବସ୍ବା ପାଖ୍କେ, ସେ ପାଖ୍କେ ଆସିଗଲୁ। ଆର୍ ଇନେ ଯେନ୍ ଛୁଆକେ ତମେ ଦେଖୁଛ, ସେଟା ହେଲା ମୋର୍ ନାତେନ୍ ହେସି। ଆର୍ ସେ ଦେଖ, ଦେଖଲା, ତାପରେ କେନ୍ତି ଦର୍ପଣ ଦେଖୁଛି। ତାପରେ ଟିକେ ୱେଟ୍ କଲା ପରେ ଇଟା ହେଲା ଟୁକେଲ୍ ମନକେ ଯେନ୍ଟା ଦେଇଥିଲେ, ସେଟା ଦେଖ ଆମ ବଡ଼ମା ମାନେ ଆନି ପକଉଛନ୍। ଆଉ ୱେଟ୍ କଲା ପରେ ଇନେ ମୁହଁ ଧୋଇବା କାଜି ଆସ୍ଲେ। ଇନେ କେନ୍ତି ନାଚୁଛେ ଯେ କହନି, ଇନେ ପୁରା ଧୁଲ୍ ଛୁଟି ଯାଉଛେ। ତାପରେ ଇନେ ଆସିକରି ସେ ମୋର୍ ବହେନ୍କେ ଡାକି ନେଲେ, ଆର୍ ଇନେ ମୁହଁ ଟିକେ ଧୁଇଦେବେ ଆର୍ ମୁଡ଼େ ଟିକେ ତେଲ୍ ଦେଇଦେବେ। ହମର୍ ଦାନ୍ ମାନେ ଖୁବ୍ ଦିଶୁଛେ ଖାଲି। ହେନେ ମ୍ୟାଙ୍ଗୋ ନାଇଁ ନାଚେ। ଧୋବଟା ହେନେ ମ୍ୟାଙ୍ଗୋ। ଇଆଡ଼କେ ଦେଖ, ମୁଇଁ ସବକେ ଟିକେ ଦେଖେଇ ଦଉଛେ। ତାପରେ ଇନେ ଦେଖ, ମୁହଁ ବି ଧୁଇ ନାଇଁ ସାରବା ତାଲି। ତାପରେ ଇନେ ମୁହଁ ଧୁଇ କରି ନେଇକେ କେନ୍ ଗୁଟେ କୁଲେ ବସାବାକେ ଆଇଥିସତ୍, ସେମାନେ କୁଲେ ବସାସତ୍, ଆର୍ ଯାହା ଭାତ୍ ଆନିଥିସତ୍, କାଙ୍କଡ଼ା ଆନିଥିସତ୍, ସେଟା ଟିକେ ଟିକେ ଜଷ୍ଟ ଖୁଏଇ ଦେସତ୍ ଆର୍ ପକେଇ ଦେସତ୍। ତାପରେ ଇନେ ସବୁ ଟିକେ ଲଗେଇ ଲୁଗାଇ ଦେସତ୍ ମୁହେଁ, ତାପରେ ତେଲ୍ ଯାହା କିଛି ବି ହଉ। ଆର୍ ଇନେ ମୁହଁ ମୁହାଁ ଟିକେ ଧୁଇ ସାରଲା ପରେ ଇ ରସମ୍ କରୁ କରୁ ହେଇଯାଏସି ରାତ୍। ଆମେ ସେ ଜାଗାନୁ ଆସିଗଲୁ ଆଉ ଗୁଟେ ଜାଗାକେ। ଆର୍ ଇନେ ମୁଇଁ ପୁରା ରେଡ଼ି ରୁଡ଼ା କରିଦେଲିନେ। ଆର୍ ଇନେ ତାକର୍ ତିନ୍ ବହନୀ ସେମାନେ ଫଟୋ ହଉଛନ୍। ତାପରେ ଇଆଡ଼େ ଦେଖି ଆସ୍ନି ଯେ ଇନେ ବର୍ ପିଲାକେ ବର୍ ଚହଲି ଆସିଥିସନ୍। ତାପରେ ଚାଲ ଇଟା ବର୍ ଚହଲାବାଟା ଟିକେ ଦେଖମା। ଆର୍ ଇନେ ଯେନ୍ତା ନାଚୁଛ ଯେ କହନି ନା, ପୁରା ଧୁଲ୍ ଉଡ଼ି ଯାଉଛି। ବର୍ ଚହଲି ସାରଲା ପରେ ଇନେ କନିଆହାରୀ ଘର୍ ପାଖ୍କେ ଖାଏସନ୍। ତାପରେ ଇନେ କନିଆହାରୀ ଘରେ ଚାର୍ ଗୁଡ଼େ ରଖିକରି ଇନେ ନା ସେ ବର୍ ପିଲାକେ ବସାସନ୍, ଆରୁ କେନ୍ କେନ୍ ଟୁଆଲ୍, କେନ୍ କେନ୍ ପଇସା ଦେବାର୍ ଅଛି ବୋଲେ, ଯାହା କିଛି ଦେବାର୍ ଅଛି ବୋଲେ ଦେସନ୍। ହେତ୍କି ଦେଖୁଥିବ କେଁ, ତାପରେ ମତେ ବି ଟିକେ ଦେଖି ପକାବ, ତାପରେ ମୁଇଁ ବି ଟିକେ ଦେଖିବି। ତାପରେ ଏବେ ଦେଖ କାଣା କାଣା ଦେସନ୍ ଯେ ସେଟା ଦେଖି ଦଉଛେଁ। ତାକର୍ ମୁଡ଼େ ଦେଖ କେତେ ପଇସା ଅଛି। ତାପରେ ଇନେ କେନ୍ କେନ୍ ପଇସା ଦେବା ଲୋକ୍ ଦେସନ୍, କେନ୍ ଟୁଆଲ୍ ଦେବା ଲୋକ୍ ଦେସନ୍। ତାପରେ ସେଟା ଦି ସାରଲା ପରେ ଆମକେ ଡାକବାକେ ଆଇସନ୍ ଲଗନ୍ ପାଖ୍କେ ଯିବା କାଜେ। ତାପରେ ଆମେ ଇନେ ଗଲୁ ବେଦିଶାଲକେ। ଆର୍ ବେଦିଶାଲେ ଇନେ ପିଲାକେ ବୁଡ଼େଇ କରି ରଖିଥିସନ୍, ଯେତେବେଲେ ନେଇକେ ଟୁକେଲର୍ ହାତ୍ ନି ଦିଆ ହୁଏ। ତାପରେ ଇନେ ହାତ୍ ହୁତା ଦି କରି ହଲ୍ଦି ପାଏନ୍ ଥି ତାକର୍ ମୁହଁ ମାନେ ଦେଖାସନ୍। ଦେଖେଇ ସାରଲା ପରେ ଇନେ ନେଇକେ ସେ ଟୁଆଲ୍କେ ଖୋଲି ଦେସନ୍, ଯେନେ ଢାକା ହେଇଥିସି। ଇଟା କେତେକ୍ ଦେଖୁଥିବ, ଆମକେ ବି ଟିକେ ଦେଖି ପକାହ, ଆମେ ତାକର୍ ପଛଆଡ଼େ ବସିଛୁଁ ସବୁ ଟୁକେଲ୍ ମାନେ। ତାପରେ ଆସିଗଲା ଇନେ ଶଲା ବିଦା ଟାଇମ୍। ତାପରେ ଇନେ ଶଲା ବିଦା ମାରି କରି ଇନେ ଦେଖ ସେ ହିଟେ ଦଉଛେ, ଇଟା ହେଲା ମୋର୍ ଭାଇ। ତାପରେ ଇନେ ସେ ହିଟେ କରି ଦୁଇ ଲୋକକେ ଜୁଆର କରି ପକଉଛି। ଆଉ ଦେଖ ଆଗକେ। ଖାଲି ତୁଇ ଛି, ଛି, ଛି। ମୁଡ଼େ କେନ୍ଦ୍ରୀ କରି ପକାବ। ଆର୍ ଇନେ ତମେ କାଣା ହଉଛେ ବୋଲିକେ ଭାବୁଥିବ, ଇଟା ହେଲା ସନ୍ଦେନ୍ ସନ୍ଦେନ୍ ଖୁସିରେ ଟିକେ ଉଞ୍ଚା ଉଞ୍ଚି ହଉଛତ୍, ହେଲା, ଟିକେ ପାକୁରା କୁରି ହଉଛତ୍। ଆର୍ କେନ୍ ବି ନି ଭାବ ଯେ ଇନେ ଗୋଲ୍ ଲାଗୁଛନ୍ ବୋଲିକରି। ଇନେ ମଜା ମସ୍ତି ଥି ସେମାନେ ତାଙ୍କର୍ ଏନ୍ତି ପୁରା ହାତ୍ ଦେଖା ଦୁଖି ହଉଛନ୍, ତାଙ୍କର୍ ଗୀତ ମାନେ ଗା ଗୁଇ ହଉଛନ୍। ସେନ୍ଦୁର୍ ଦେଲାଟା ମନ୍ ତ ମୁଇଁ ଭିଡ଼ିଓ ନେଇ ନାଇଁ ପାରି, ତ ଇଟା କ୍ୟାମେରାମ୍ୟାନ୍ ପଛେ ଫଟୋ ଉଠାଲାଟାକେ ମୁଇଁ ଟିକେ ଭିଡ଼ିଓ କରି ପକାଲି। ଇଟା ହେଲା ପଛେ ସରଲା ପରେ। ଆର୍ ଯେନ୍ ଘରକେ ଇନେ ପଶାବେ ସେ ଘର୍ ପାଖ୍କେ ଆସ୍ଲେ ଆର୍ ଇ ଦୁଇ ଲୋକକେ ଇନେ ଗାଲ୍ ସେକବାର୍ ଚାଲିଛେ। ଆର୍ ଇନେ ଦେଖ, ସେ ଗରିଆତି ରଖିକରି କେତେ ସୁନ୍ଦର୍ ସଜା ହେଇଛେ। ତ ଆମେ ଇନେ ନାଇଁ ଦେଖିପାରିନେ, ଇଟା ମୁଇଁ ଆସ୍ନି ଖାଇବା କାଜେ। ଆର୍ ଇନେ କହନ୍, ଇନେ ସେ ମୋର୍ ବହେନ୍ର ତାର୍ ଦିଅର୍ ମାନେ କେତେ ଖାଲି ଇନେ ଆନିକରି ଗିଫ୍ଟ ଦେଲେ, ଇଟା କହନ୍ ଇନେ କେତେ ଜିନିଷ୍। ତାପରେ ଇନେ ଆସିକରି ଆମେ ଦେଖନୁ ଯେ ଇନେ କୁଟେନ୍ ସାଲେ ଦୁଇ ଲୋକକେ ବସେଇଥିସତ୍ ନେ। ତାପରେ କୁଟେନ୍ ସାଲଟା ତ ମୁଇଁ କିଛି ବି କ୍ଲିପ୍ ନେଇ ନି ପାରି, ତ ଇଟା ମୋର୍ ବହେନ୍ ଗୁଟେ ମକେ ଦେଇଥିଲା, ତ ମୁଇଁ ଲାଷ୍ଟରେ ଏଡ୍ କରୁଛେଁ। ଆର୍ ଆମେ ଇଟା ସରଲା ପରେ ଆମେ ରାତିର୍ 12-1 ହେଇଗଲା ଆମକେ ଘରକେ ଆସ୍ବା କାଜେ। ଆର୍ ଇଟା ହେଲା ସେ ମୋର୍ ବବା, ସେ ମୋର୍ ବହେନ୍ର ତାର୍ ବାପା। ତାପରେ ଇନେ ଦୁଇ ଲୋକକେ ଚଉଲ୍ ଟିକେ ଦଉଛେ। ଆରୁ କେତେ କଷ୍ଟ ଯେ ତ ଜାନୁଥିବ ଟୁକେଲ୍ ନେଇ ଛାଡ଼ବାଟା। ତାପରେ ଆମର୍ ବ୍ଲଗ୍କେ ଟିକେ ଇନେ ଲାଇକ୍ କରିଦେବ।